ଜୁହାର, ଜୟ ମା ସମଲେଇ, welcome back to our new vlog. ଆଉ ତୁମେ ମାନେ କେନ୍ତା ଅଛ? I hope କି ଭରେ ଥିବ, ଆମେ ଭଲ୍ ଅଛୁ। ଆଉ ଆଏଜ୍ ଶିବରାତ୍ରି, ଆଉ ଆଏଜ୍ ଆମର ଇନେ ପ୍ରହରୀ ହେବା, ଆଉ ଏଖେନ୍ ନାମ ଧରବେ। ଆଉ ମୁଇଁ ଇଟା ରେଡି ହେଇଯାଇଛେଁ, ଦେଖ ଡ୍ରେସ ଗୁଟେ ପିନ୍ଧିଦେଇଛେଁ, ଆଉ ଏଖେନ୍ ଆନାଉନ୍ସ କରୁଛନ୍ ନାମ ଧରବେ, ତ ଚଲ ଦେଖାବି ମୁଇଁ। ଆଉ ଦେଖି ପାରୁଥିବ ଇନେ ଜମା ହେଲେନ ସଭେ, ଏଖେନ୍ ନାମ ଧରବେ। ମୁଇଁ ଆଉ ଟିକେ ରେଡି ହେସି ଆଉ ଯିବି, ଚୁଟି ଚୁଟା କରବି ଆଉ। ବାବୁ ରେଡି ହେଇଯାଇଛେ, ଯିବା ଏଖେନ୍ ନା ବେଟା, ପୂଜା ନେ ଯିମୁ। କାଇଁ ଲୁକୁଛୁ ବୋ ତୁଇ ବାବୁ? ଆଉ ଇଟା ଏଖେନ୍ ଆମେ ଯିମୁ ପୂଜା ନେ। ଦେଖ ବାବୁ, ଏ ଚଲ ଯିମା। ଏରେ ବଡ ମା ଆଇଛନ୍, ମୋର୍ ମା କୁରି ହଉଛେ। ହେଁ? ଭାତ ରାନ୍ଧିଛେ, ଆଉ ଏଥି ହଉଛେ ଚାଟି ଶାଗ୍। ଦେଖ, ଚାଟି ଶାଗ୍ ବନଉଛେ। ମୁଇଁ ଆଉ ବାବୁ ଇଟା ଯିମୁ ଏଖେନ୍ ଆମେ ମନ୍ଦିର୍ କେ ନା ବେଟା? ଭୁ ପିଇବୁ? ଚଲ ଭୁ ଟିକେ ପିଇବୁ ଆର୍ ଯିମା। ଇଟା ଏଖେନ୍ ଆମେ ଯିମୁ ଭଗବାନ ନା ବେଟା? ଫଟୋଟା ଉଠା। ନି ଶୁନି ପାରଲା କେ। ଲେଖିକରି ପଠାବ, ହେଁ? ଏଇଟା ଆମେ ପଲେଇ ଆସିଲୁ ପୂଜା କରି କରି। ହେଁ? ଚନ୍ଦନ ନି ମାଖଲା, ଆଉ ହେନର୍ ସନ୍ତରା ଗୁଟେ ମାଙ୍ଗଲା, ଏଇଟା ଆନିଛେ। ସବୁ ଖାଇଲୁ ଆଉ ଟିକେ ଶୁଇଥିଲୁ ଆମେ, ଦେଖିନି ଯେ ଇନ ପୂଜା କରି କରି ଆମେ ଯିମୁ ଦେଖିକେ। ଚଲ ଦେଖି ଯିମା, ପୂଜା ଦେଖି ଯିମା, ଧିନ ବାଜୁଛେ ନା, ଚଲ ଆ। ବାବୁ। ଏ ବାବୁ। କିଏ ଜାଣିଛେ ବା? ଇଆଡ଼େ ରନ୍ଧାରନ୍ଧି କରୁଥିଲେ, ଦେଖ ରାନ୍ଧିଲେନ। ମୋରା ବାବୁଟା ବନା। ଆ ଦେଖି, ଆ। ଡାଲମା, ଏଇଟା ଖଟା। ବହୁତ ବହୁତ ଅଛି, ଏଟାକେ ବନାସୁ। ଏଇଟା ଗୁଟେ ନୂଆ ଦଲ୍ ଢୁକୁଛନ୍, ତ ଚଲୋ ଦେଖମା। ଇଟା ଆମେ ଦେଖଲୁ ଆଉ ଘର୍ ପଲେଇ ଆସିଲୁ। ଆଉ ଇଟା ସନ୍ଧ୍ୟା ହେଇଗଲାନ, 6:30 ହେଇଗଲାନ। ଆଉ ମୁଇଁ ଟିକେ ଧୁଇ ଧୁଆ କରି ରେଡି ହେଇଗଲି। ଆଉ ବାବୁ ଶୁଇଛେ ଏଖେନ୍। ଇଟା ବାବୁ ଶୁଇଛେ। ଏଇଟା ମୁଇଁ ଟିକେ ଚାହା ପିଇବି, ଚାହା ସେଉ ଏଇଟା ଖାଇବି ଟିକେ ଏଖେନ୍। ଯେନ୍ଟା ହେଲେ କା, ଯେନ୍ଟା ହେଲେ କା। ଓଃ। ଚାଉଲ୍ ଭାଜିଥିଲା କାଁ ଗୋ? ହଁ। ଯେନ୍ଟା ହେବା। ଭବ ଦେଖ, ଭବ। ଆଉ ଇଟା ଯେନ୍ ସାଇଡ୍ ଆଡ଼େ ଅଛନ୍, ବ୍ଲାକ୍ କଲର୍ ଗେଞ୍ଜି ପ୍ୟାଣ୍ଟ ପିନ୍ଧଛନ୍, ଇଟା ରୂପେଶ ଜୋଜୋ ଆସିଥିଲେ ଆମର୍ ଗାଁର୍ କୀର୍ତ୍ତନରେ। ତ ଆମେ ଟିକେ ଫଟୋ ଉଠେଇଲୁ ତାଙ୍କର୍ ସାଙ୍ଗେ ଆଉ ଭିଡିଓ କ୍ଲିକ୍ କଲି ମୁଇଁ। ଆଉ ତାପରେ ଭଲ୍ ନ ତ ରିଏଲ୍‌ରେ ବି ପୁରା କଥା ଲାଗଲେ ବି କମେଡି ବାଗିର୍ ଲାଗ୍ସି। ଆଉ ଦେଖ, ତାଙ୍କର୍ ସାଙ୍ଗେ ସବୁ ଛୁଆମାନେ ଫଟୋ ହଉଥିଲେ। ଆଉ ଭଲ୍ ଲାଗଲା ତାଙ୍କର୍ ସାଙ୍ଗେ ଭେଟ୍ ହେଇକରି। ଏଇଟା ଆମେ ମନ୍ଦିର୍ ଆଡ଼େ ଯାଉଛୁଁ। ଇନେ ଉଜାଗର୍ ରହିଛନ୍, ଯେନ୍ ମାନେ ଉଜାଗର୍ ରହେସନ୍। ଏଇଟା ଶିବ ମନ୍ଦିର୍ ଆମର୍ ଗାଁର। ଦେଖ, ସଭେ ରହିଛନ୍ ଏଇଟା ଉଜାଗର୍। ବ୍ଲଗ୍ ଥି ଆଉଛ? ଟିକେ ଟିକେ।